Hello guys, welcome to my mini vlog. ତ ଚାଲ, ଭିଡିଓ ଷ୍ଟାର୍ଟ କର୍ମା। ତ ଆଜିକେ ଆମେ ଯିମୁ ବାଗଦର ପଞ୍ଚାୟତ, ଯେନ କି MLA ଆସବେ। ତ ମୁଇଁ ଇନ ରେଡ଼ି ହେଇକିନା ବାହାରି ଗନିନ, ଆଉ ଇହାଦେ ଯିମା, ମୁଇଁ ଆଉ ମୋର୍ ନାନା ମାନେ ଯିମା। ତ ଫେର୍ ଇନ ପଲେଇ ଆସିଥିନୁ ନ। ତ ଇନ ଦେଖି ପାରୁଥିବ କେତେଟେ ଲୋକ୍ ଭିଡ଼ ଅଛନ୍, ଆଗରୁ ଯାଇକିନା ଥିଲେନ। ଆଉ ଏଇଟା ମୋର୍ ନାନା। ତ ବେଶୀଟେ ଆସିଥିଲେ ଲୋକମାନେ, ଆଉ ଇନ ଫୁଲ୍ ମାନେ ରଖା ହେଇଥିଲା, ଯେନ୍ଟା କି ସେମାନକେ ୱେଲକମ୍ କରବାକେ। ତ ମୁଇଁ ଇଟା ଟିକେ ଚୁଟୁମୁଡୁ କରି ଦଉଥିନି, ଟିକେ ଫାଲ୍ ଫାଲ୍ କରି ଦଉଥିନି। ଏଛନ୍ ଦେଖ, ବରା, ଆଲୁଚପ୍, ବିରି ବରା ଆଉ ଖିରମନ୍ ମିଠା। ଏ ଦେଖ। ତ ଟିଫିନ୍ ଖାଇ ସାରଲାକେ ବେଶୀ ଘଣ୍ଟେ ଏନ୍ତା ବସଲାକେ, ଦେନ୍ ଫାଇନାଲି ଆସିଗଲେ ଆମର୍ MLA। ତ ସାଙ୍ଗମାନେ, ଉଦ୍ଘାଟନ କରିକିନା ଏନା ଗଜେ ଗଛନ୍। ତ ସାଙ୍ଗମାନେ, ଭିଡିଓ ବେଶୀ ଲଙ୍ଗ୍ ହେଇଯିବା, ତ ଭିଡିଓକେ ଇନ ଏଣ୍ଡ କରମି। ଟାଟା, ବାଏ।